ହ୍ୟାଲୋ ସାଙ୍ଗମାନେ, ଆସ ଆମେ ରାନ୍ଧମା ମୂଲା ଶାଗ୍। ଦେଖୁନ୍, ମୁଇଁ କେନ୍ତା ମୂଲା ଶାଗ୍ ରାନ୍ଧମି। ମୂଲା ଶାଗ୍ ଧୁଇ ଧୁଆ କରି, କାଟି କରି, ତାର୍ ସେଥି ମାଖନ୍ ବାଇଗନ୍ ବି କାଟି କରି ସିଝେଇ କରି ମୁଇଁ ରଖିଛେଁ। ପାତଲଘଣ୍ଟା ବି କାଟି କରି ରଖିଛେଁ। ଏଟା କଢ଼େଇ ବସାଲି, ସେଥିରେ ତେଲ୍ ଦେଲି। ଦେଖୁନ୍, ତେଲ୍ ଟିକେ ଗରମ୍ ହେବାର୍ ତକ୍ ଛାଡ଼ିଦେମା। ତାର୍ପରେ ସେଥି ସୁର୍ଷୋ ଟିକେ ଦେମା। ଦେଖୁନ୍, ସୁର୍ଷୋ ପକାଲି, ସୁର୍ଷୋ ଫୁଟୁଛେ, ଭଲ୍ସେ ସୁର୍ଷୋ ଫୁଟିଯିବା। ସୁର୍ଷୋ ଫୁଟି ସାରିଲା ପରେ ସେଥି ଗୁଟେ ଶୁଖା ମିର୍ଚାଟେ ଖୁଟି କରି ପକେଇଦେମା। ତାପରେ ସେଥି ସେ ପାତଲଘଣ୍ଟା କାଟ୍ଲାଟା ଏଥିରେ ଲଗେଇଦେମା। ଦେଖୁନ୍, ମୁଇଁ ପାତଲଘଣ୍ଟା ଲଗଉଛେଁ। ଶାଗ୍ରେ ଯେନ୍ତା ଲାଗ୍ବା ହେନ୍ତା ପାତଲଘଣ୍ଟା ଦେମା। ଯେ ଟିକେ ଖଟା ଖାଏସନ୍, ଟିକେ ବେଶୀ ଦେବେ, ନାହେଲେ କମ୍ ଦେଲେ ବି ହେସି। ଦେଖୁନ୍, ମୁଇଁ ପାତଲଘଣ୍ଟାକେ ସନ୍ତଲୁଛେଁ। ଟିକେ ଭଲ୍ସେ ସନ୍ତଲି ହେଇଯିବା। ଭଲ୍ସେ ଏଟା ସନ୍ତଲି ହେଇଯାଉଛେ, ମିଶି ବସ୍ଲାନ। ତାର୍ ଉପରେ ସେ ସିଝାଲା ମୂଲା ଶାଗ୍, ବାଇଗନ୍ ଆଉ ମାଖନ୍କେ ଦେଇଦେମା। ମୁଇଁ ଶାଗ୍ ସିଝାଲା ବେଲେ ସେଥି ନୁନ୍ ଦେଇଥିଲି। ଶାଗ୍ ସିଝାଲା ବେଲେ ନୁନ୍ ଟିକେ ଦେଇଦେଲେ ଶାଗ୍ଟା, ପରିବାଟା ଭଲ୍ କରି ସିଝ୍ସି। ଦେଖୁନ୍, ଟିକେ ସନ୍ତଲି ଦେମା। ତାପରେ ସେଥି ମୁଗ୍ଫୁଲି ବଟା ଟିକେ ଦେମା। ମୁଗ୍ଫୁଲି ମଞ୍ଜିରେ ଲେସୁନ୍, ମିର୍ଚା ଟିକେ ଦେଇକରି ମୁଇଁ ମୁଗ୍ଫୁଲିକେ ବାଟିଥିଲି ଆଉ ରଖିଥିଲି। ମୁଗ୍ଫୁଲି ବଟା ଟିକେ ଶାଗେ ଦେଲେ ପୁରା ମିଶିକରି ଲଟ୍ପଟ୍ ହେଇକରି ବଢ଼ିଆ ହେସି। ଦେଖୁନ୍, ଏନ୍ତା ସନ୍ତଲି ଦେମି। ସବୁ ଭଲ୍ସେ ମିଶିଗଲା। ମୂଲା ଶାଗ୍ ଏଥି ଟିକେ ପାଏନ୍ ଅଛେ, ପାଏନ୍ ଟିକେ ଅଟିଯିବା। ଦେଖ, ଅଟିଗଲା ପାଏନ୍ଟା। ଏନ୍ତା ସୁନ୍ଦର୍ ଲଟପଟା ହେଇକରି ଶାଗ୍ଟା ସୁନ୍ଦର୍ସେ ହେଇଗଲା। ଏନ୍ତା ରାନ୍ଧି ଦେଖିବେ, ଖାଇ ଦେଖିବେ, ଆଉ ମୋର୍ ମୂଲା ଶାଗ୍ କେନ୍ତା ଲାଗଲା ଯେ ଲାଇକ୍ ଟେ କରବେ, ସବସ୍କ୍ରାଇବ୍ କରବେ, ସେୟାର୍ କରବେ। ନମସ୍କାର।